ତ ଫ୍ରେଣ୍ଡସ୍ ମାନେ, ଆପଣଙ୍କର ଅଙ୍ଗନବାଡ଼ି ସେଣ୍ଟରରେ ବି କାଣା ନେଟୱାର୍କ ନି ଆସବାର୍ କେଁ? ଯଦି ଆପଣମାନଙ୍କର ଅଙ୍ଗନବାଡ଼ି ସେଣ୍ଟରରେ ନେଟୱାର୍କ ନି ଆସବାର୍, ତ ଆପଣମାନେ ଫଟୋ କେନ୍ତା କରି ଅପଲୋଡ଼ କରବେ? ତ ସେଥିର୍ ଲାଗି ଆପଣମାନଙ୍କର ଲାଗି ମୁଇଁ ଆଜି ଭିଡ଼ିଓ ନେଇକରି ଆସିଛେ କି ଆପଣମାନେ କେନ୍ତା କରି ଆପଣମାନଙ୍କର ୱିଥାଉଟ୍ ଇଣ୍ଟରନେଟ୍, ଯେନ୍ତା କି ଆପଣମାନଙ୍କର ବିଲକୁଲ ହିଁ ନେଟୱାର୍କ ନି ଆସୁଥିବା ଅଙ୍ଗନବାଡ଼ି ସେଣ୍ଟରରେ, ଫିର୍ ବି ଆପଣମାନେ ଫଟୋ ଅପଲୋଡ଼ କରିପାରବେ। କେନ୍ତା କରି ଅପଲୋଡ଼ କରବେ, ଭିଡ଼ିଓରେ ବନି ରହୁନ୍। ତ ଫ୍ରେଣ୍ଡସ୍ ମାନେ ନମସ୍କାର, ମୁଇଁ ସୁବ୍ରତ, ଆପଣମାନେ ଦେଖୁଛନ୍ ସମ୍ବଲପୁରୀ ଜ୍ଞାନ ଟେକ୍, ଆଉ ଗୁଟେ ଅଙ୍ଗନବାଡ଼ି ରିଲେଟେଡ୍ ନୂଆ ଭିଡ଼ିଓକୁ ଆପଣମାନଙ୍କୁ ସ୍ୱାଗତ। ତ ଫ୍ରେଣ୍ଡସ୍ ମାନେ, ଆଜି ଆପଣଙ୍କ ଲାଗି ଗୁଟେ ବହୁତ ଜରୁରୀ ଭିଡ଼ିଓ ନେଇକରି ଆସିଛେ, ଇମ୍ପୋର୍ଟାଣ୍ଟ ଭିଡ଼ିଓ। ସମସ୍ତେ ଭିଡ଼ିଓକେ ଆପଣ ଦେଖବାର କଥା, କୌଣସି ଅଙ୍ଗନବାଡ଼ି ୱାର୍କର ବି ଇ ଭିଡ଼ିଓକେ ମିସ୍ ନି କରୁନ୍, କାଏଁ ଅଙ୍ଗନବାଡ଼ି ୱାର୍କର ମାନଙ୍କର ଲାଗି ମୋଷ୍ଟ ଇମ୍ପୋର୍ଟାଣ୍ଟ ଭିଡ଼ିଓ ଆଜି ଏଇଟା। ତ ଆପଣମାନଙ୍କର ବହୁତ ସାରା କମେଣ୍ଟ, ଯେନ୍ଟା କି ଆପଣମାନେ ବହୁତ ଲୋକ୍ ଫେସ୍ କରୁଛନ୍, ଆମର୍ ଗାଁ ଗହଲି ଏରିଆର ଅଙ୍ଗନବାଡ଼ି ୱାର୍କର ମାନେ। ଟାଉନରେ ତ ଯେନ୍ଟା କି ଆପଣମାନଙ୍କର ଅଙ୍ଗନବାଡ଼ି ସେଣ୍ଟରରେ ନେଟୱାର୍କ ଆସିଯାଉଛେ, ଆମର୍ ଗାଁ ଗହଲି ଯେନ୍ଟା କି ଏରିଆ ମାନେ ରହୁଛେ, ତ ଗାଉଁଲି ଏରିଆ ମାନଙ୍କର କାଣା ହଉଛେ, ପୋଷଣ ଟ୍ରାକର ଆପ୍ସ ଆମେ ଯେତେବେଲେ AWC photo upload କରୁଛୁଁ, ତ ଆମର୍ ମୋବାଇଲରେ ନେଟୱାର୍କ ନାଇଁନ। ତ ବିନା ନେଟୱାର୍କରେ ଆପଣମାନେ ପୋଷଣ ଟ୍ରାକର ଆପ୍ସରେ AWC photo upload କରିପାରିବେ ନାହିଁ। କିନ୍ତୁ ମୁଇଁ ଆପଣଙ୍କର ଲାଗି ଗୁଟେ ଟ୍ରିକ୍ ନେଇକରି ଆସିଛେ କି ଯେନ୍ଥିରେ କି ଆପଣମାନେ ଆପଣମାନଙ୍କର ଅଙ୍ଗନବାଡ଼ି ସେଣ୍ଟରରେ ବି ଯଦି ନେଟୱାର୍କ ନାଇଁ ଆସବାର୍, ବିଲକୁଲ ବି ଯଦି ନେଟୱାର୍କ ନାଇଁ ଆସବାର୍, ତ ଆପଣମାନେ ସେ ଫଟୋକେ ଅପଲୋଡ଼ କରିପାରବେ। ତ କେନ୍ତା କରି ଅପଲୋଡ଼ କରିପାରବେ, ଆପଣମାନଙ୍କୁ ମୁଇଁ ଭିଡ଼ିଓ ମାଧ୍ୟମରେ ବତାମି। ତ ଚାଲୁନ୍, ଭିଡ଼ିଓକେ ଆମେ ଷ୍ଟାର୍ଟ କର୍ମା। ତ ଫ୍ରେଣ୍ଡସ୍, ଇହାଦେ ମୁଇଁ ଆପଣମାନଙ୍କୁ ମୋବାଇଲର ସ୍କ୍ରିନ୍ ରେକର୍ଡ଼ିଂ କରି ଆପଣମାନଙ୍କୁ ଦେଖାଉଛେ କି ଆପଣମାନଙ୍କର ମୋବାଇଲରେ ଯଦି ନେଟୱାର୍କ ନି ଆସୁଥିବା ବା ଆପଣମାନଙ୍କର ଅଙ୍ଗନବାଡ଼ି ସେଣ୍ଟରରେ ନେଟୱାର୍କ ନି ଆସୁଥିବା, ତ ଆପଣମାନେ କେନ୍ତା କରି ଫଟୋ ଅପଲୋଡ଼ କରବେ, ଆପଣମାନଙ୍କୁ ମୁଇଁ ଏଠାନେ ଟ୍ରିକ୍ ଆପଣମାନଙ୍କୁ ବତାମି। ବହୁତ ସହଜ ଟ୍ରିକ୍ ହେ, ଆପଣମାନେ ସମସ୍ତେ କରିପାରବେ। ତ ମୋର୍ ପାଖେ ଏବେ ଦୁଇଟା ମୋବାଇଲ ଅଛି, ଦେଖିପାରୁଥିବେ, ଏଇଟା ଗୋଟେ ମୋବାଇଲ ଆଉ ଇଟା ଗୋଟେ ମୋବାଇଲ। ଏଟା ଦୁଇଟା ମୋବାଇଲ ଅଛି ମୋର୍ ପାଖେ। ତ ଇ ମୋବାଇଲରେ ଯେନ୍ଟା କି ମୋର୍ ପୋଷଣ ଟ୍ରାକର ଆପ୍ସ ଅଛି, ଦେଖିପାରୁଛେ, ମୁଇଁ ଆପଣମାନଙ୍କୁ ଇ ମୋବାଇଲରେ ଯେନ୍ଟା କି ମୋର୍ ପୋଷଣ ଟ୍ରାକର ଆପ୍ସ ଅଛି, ହେଲା। ଏ ପ୍ରକାରେ ପୋଷଣ ଟ୍ରାକର ଆପ୍ସ ଅଛି, ଦେଖିପାରୁଥିବେ, ଯେନ୍ଟା କି ମୁଇଁ ଇନ ଦେଖେଇ ଦଉଛେ ଆପଣମାନଙ୍କୁ, ପୋଷଣ ଟ୍ରାକର ଆପ୍ସ ଓପନ୍ କରିକି ବି ମୁଇଁ ରଖିଛେ, ହେଲା, ଓପନ୍ କରି ରଖିଛେ। ପ୍ଲସ୍ ଆପଣମାନଙ୍କୁ ଇ ମୋବାଇଲରେ ଆପଣ ମୁଇଁ ସ୍କ୍ରିନ୍ ରେକର୍ଡ଼ିଂ କରିକିରି ଦେଖଉଛେ, ହେଲା। ଏବେ ଯେନ୍ଟା କି ମୁଇଁ ସ୍କ୍ରିନ୍ ରେକର୍ଡ଼ିଂ ଏନ୍ଟା ଅନ୍ କରିଦେନି, ଇ ସାଇଡ଼୍ରେ ଦେଖିପାରୁଥିବେ ଯେନ୍ଟା କି ମୋର୍ ସ୍କ୍ରିନ୍ ରେକର୍ଡ଼ିଂଟା ଚାଲୁ ହେଇଗଲା। ସ୍କ୍ରିନ୍ ରେକର୍ଡ଼ିଂ ଚାଲୁ ହେଇଗଲା। ତ ଆପଣମାନଙ୍କୁ ମୁଇଁ ସ୍କ୍ରିନ୍ ରେକର୍ଡ଼ିଂରେ ଦେଖାମି କି ଆପଣମାନଙ୍କର ଇଥିରେ ନେଟୱାର୍କ ନି ଆସବାର୍, ହେଲା। ଆମର୍ ଅଙ୍ଗନବାଡ଼ି ସେଣ୍ଟରରେ ନେଟୱାର୍କ ହିଁ ନି ଆସେ, ଆମର୍ ଗାଁରେ ହିଁ ନେଟୱାର୍କ ନି ଆସେ, ତଲେ ଛତ୍କେ ଚଢ଼ଲେ ଯାକ ନେଟୱାର୍କ ଆସ୍ସି। ତ ମୁଇଁ କେନ୍ତା କରି ଇ ମୋବାଇଲରେ ପୋଷଣ ଟ୍ରାକର ଆପ୍ସରେ AWCର ଫଟୋ କେନ୍ତା ଅପଲୋଡ଼ କରମି, ଆପଣମାନଙ୍କୁ ମୁଇଁ ଟ୍ରିକ୍ ବତଉଛେ, ହେଲା। ଆମର୍ ଗାଁରେ ନେଟୱାର୍କ ହିଁ ନି ଆସେ ତଲେ, ଛତ୍ ଉପରେ ଚଢ଼ବେ, ବାଇଚାନ୍ସ ସବକର୍ ଛତ୍ ଉପରେ ବି ନେଟୱାର୍କ ନି ଆସେ, ଅଧିକ ବହୁତ କମ୍ ଲୋକର୍ ଛତ୍ରେ ନେଟୱାର୍କ ଆସ୍ସି, ହେଲା। ଫିର୍ ବି ମୁଇଁ ମୋବାଇଲରେ AWC photo upload କରସି। କେନ୍ତା କରି କରସି, ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେ। ଫାର୍ଷ୍ଟ ତ ଏଇଟା ଗୋଟେ ମୋର୍ ପାଖେ ମୋବାଇଲ ଅଛେ, ତ ଇ ମୋବାଇଲରେ ମୁଇଁ କାଣା କରମି, AWC ସେଣ୍ଟରକେ ଯାଇକରି ଯେତେବେଲେ ଆମେ AWC ସେଣ୍ଟରର ୱାର୍କ ମାନେ କରୁଥିସୁଁ, ହେଲା, ତ ୱାର୍କ କରୁଥିଲା ବେଲେ ମୁଇଁ ଫଟୋ ଉଠାସି, ଉଠେଇଦେମି ପହଲା, ହେଲା। ଦେଖିପାରୁଥିବେ ଯେନ୍ଟା ଏଇଟା ହେଲା ମୋର୍ ମୋବାଇଲ, ମୁଇଁ ତାପରେ ଆପଣମାନଙ୍କୁ ଗୋଟେ ଫଟୋ ଉଠେଇଛେ, ଦେଖେଇ ଦଉଛେ ଆପଣମାନଙ୍କୁ, ହେଲା। ତ ଯେନ୍ଟା କି ମୁଇଁ ଆପଣମାନେ, ଅଟକ, ଦେଖେଇ ଦଉଛେ ଆପଣମାନଙ୍କୁ ମୁଇଁ ଫୁଲ୍ କରିକିରି। ତ ଦେଖିପାରୁଥିବେ ଏଇଟା ଯେନ୍ଟା କି ଆପଣମାନେ ଦେଖିପାରୁଥିବେ, ମୋବାଇଲରେ ମୁଇଁ ଦେଖେଇ ଦଉଛେ, ଇଟା ଯେନ୍ଟା କି ମୁଇଁ ଫଟୋ ଉଠେଇଛେ ଶିଶୁମାନଙ୍କର, ଯେତେବେଲେ ଶିଶୁମାନେ ଆମର ପହଞ୍ଚିଛନ୍ ଅଙ୍ଗନବାଡ଼ି ସେଣ୍ଟରକେ, ସେତେବେଲେ ଗୋଟେ ଫଟୋ ନେଇଛେ, ଇ ଫଟୋ ନେଇଛେ। ତ ମୁଇଁ କାଣା କରମି, ଇ ମୋବାଇଲରେ AWC ଫଟୋର ଫଟୋ ଅପଲୋଡ଼ କରବାର ଅଛି, ହେଲା। କେନ୍ତାରେ କରମି? ଏଥିରେ ଫଟୋ ଉଠେଇ ଦେଇଛେ, ଉଠେଇ ଦେଇ ସାରିଲା ପରେ କେନ୍ତା କରବେ ଆପଣମାନେ, ଏଥିରେ ଫଟୋ ଉଠେଇ ଦେବେ। ଉଠେଇ ଦେଇ ସାରିଲା ପରେ ଅଙ୍ଗନବାଡ଼ି ସେଣ୍ଟରରେ ଫଟୋ ଉଠେଇ ଦେବେ। ଫଟୋ ଉଠେଇ ସାରିଲା ପରେ ଆପଣମାନେ ଆପଣଙ୍କର ପାଖେ ଯେନ ନେଟୱାର୍କ ଆସ୍ସି, ସେ ନେଟୱାର୍କ ଜାଗାକେ ଫାର୍ଷ୍ଟ ଆପଣମାନେ ପଲେଇ ଯିବେ। ତ ଯେନ ବି ନେଟୱାର୍କ ଆସ୍ସି, ସେ ଜାଗାକେ ପହଞ୍ଚି ସାରିଲା ପରେ ଆପଣ କାଣା କରବେ, ଇ ଯେନ୍ ମୋବାଇଲରେ ଆପଣଙ୍କର ପୋଷଣ ଟ୍ରାକର ଆପ୍ସ, ସେ ମୋବାଇଲକୁ ଓପନ୍ କରବେ, ଡେଲି ଟ୍ରାକିଂ ଠାନେ ଓପନ୍ କରବେ, ଡେଲି ଟ୍ରାକିଂ ଠାନେ କ୍ଲିକ୍ କରବେ। ଡେଲି ଟ୍ରାକିଂ ଠାନେ କ୍ଲିକ୍ କଲା ପରେ AWC photo ଠାନକେ ଯିବେ। AWC photo ଠାନକେ ଗଲା ପରେ ଆପଣ ଯେନ୍ କ୍ୟାମେରା ଅପସନ୍ ଦେଇଛେ, କ୍ୟାମେରା ଅପସନ୍ ଠାନେ କ୍ଲିକ୍ କରବେ, ହେଲା। କ୍ଲିକ୍ କଲା ପରେ ଆପଣମାନେ ଇ ମୋବାଇଲର ଯେନ୍ ଫଟୋ ଅଛେ, ସେ ଫଟୋକେ ଆପଣଙ୍କର ଇ କ୍ୟାମେରା ସାମ୍ନାକେ ଆନି ପଲାବେ। କେନ୍ତା ଆନି ପଲାବେ? ଏନ୍ତା, ଇ ପ୍ରକାରର ଆନି ପଲାବେ, ଯେନ୍ତା କି ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେ, ହେଲା। ଇ ପ୍ରକାରର ଆନି ପଲାବେ, ଏନ୍ତା କରି ମୁଇଁ ଯେନ୍ତା କି ଆପଣମାନଙ୍କୁ ଦେଖେଇ ଦଉଛେ। ଇ ପ୍ରକାର ଏନ୍ତା ଆନି ପଲାବେ, ଆଉ ଏନ୍ତା ଫଟୋ ନେଇଯିବେ, ହେଲା। ଇ ପ୍ରକାର ଏନ୍ତା ଫଟୋ ନେଇଯିବେ। ଫଟୋ ନେଇ ସାରିଲା ପରେ ଆପଣଙ୍କର ମୋବାଇଲରେ ଯଦି ନେଟୱାର୍କ ଠିକ୍ ଥିବା, ତ ଆପଣ ଯେନ ନେଟୱାର୍କ ଷ୍ଟ୍ରଙ୍ଗ ଆସେ ସେନ୍ତା ଜାଗା ହିଁ ଯିବେ। ତ ଆପଣଙ୍କର ନେଟୱାର୍କ ଯଦି ୱିକ୍ ଅଛେ, ତ ଆପଣଙ୍କର ଫଟୋ ଅପଲୋଡ଼ ନି ହୁଏ। ଆପଣଙ୍କର ନେଟୱାର୍କ ଯଦି ଷ୍ଟ୍ରଙ୍ଗ ଅଛେ, ଭଲ୍ ନେଟୱାର୍କ ଜାଗାକେ ଯିବେ ଆଉ ଫଟୋ ଇ ପ୍ରକାର ଉଠେଇଦେବେ। ଆଉ ଆପଣ କେତେବେଲେ ଇ ଜିନିଷ୍ କରବେ? ଆପଣଙ୍କର କରେକ୍ଟ ଟାଇମ୍ରେ ହିଁ କରବେ, ଯେନ୍ ଟାଇମ୍ରେ ଆପଣଙ୍କର ଫଟୋ ଅପଲୋଡ଼ କରସନ୍। ସକାଲର 7ଟାରୁ ସକାଲର 10ଟା ଭିତରେ ହିଁ ଆପଣମାନେ ଏଥିରେ ଫଟୋ କ୍ୟାପଚର୍ କରବେ। ତାନୁ ଯଦି ଓଭର ଟାଇମ୍ ହେଇଯିବା, ତ ଆପଣଙ୍କର ଫଟୋ କ୍ୟାପଚର୍ ନି ହୁଏ, ହେଲା। ଫଟୋ କ୍ୟାପଚର୍ ଯଦି ହେବା ବେଲେ ବି ରିପ୍ଲେସମେଣ୍ଟ ମାଗବା। ସେଥିର୍ ଲାଗି ଆପଣମାନେ ସକାଲର 7ରୁ ସକାଲର 10 ବଜେ ଭିତରେ ଇ ପ୍ରକାରରେ ଆପଣମାନେ ଇ ଟ୍ରିକ୍ ଲଗେଇକରି ଆପଣମାନେ ଫଟୋ ଅପଲୋଡ଼ କରିପାରବେ। ତ ଫ୍ରେଣ୍ଡସ୍ ମାନେ, ମୁଁ ଆଶା କରୁଛେଁ କି ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା। ଯେନ୍ମାନଙ୍କୁ ଭିଡ଼ିଓ ଭଲ୍ ଲାଗଲା ତ ଭିଡ଼ିଓ ଗୋଟେ ଲାଇକ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ରହୁଛେଁ ଫ୍ରେଣ୍ଡସ୍ ମାନେ, ନମସ୍କାର।